ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ କାଣା ଥିବେ, ଗରମରେ ହିଁ ଥିବେ। ଆଉ ଯେନ୍ ପ୍ରକାର ଗରମ ହଉଛେ ଯେ ନିକେ କାଣା କରାହେବା ଯେ କିଏ ଜାନେ। ଇଟା ତ 30 ତାରିଖ ତକ୍ ନିକେ ଆର୍ ପ୍ରବଳରୁ ପ୍ରବଳ ଗରମ ହେବା ବୋଲିକିରି ଟିଭିରେ କହୁଛନ୍। ମୋର୍ କଥା କହୁଛେଁ, ରାତି ଯାକର ଆମେ ଶୁଇବାର୍ ନି। ପୁରା ଲୋ ଭୋଲ୍ଟେଜ୍ ଏସି ତ କିଛି କାମ୍ ଦେବାର୍ ନି। ଆଉ କାଲି ନିକେ ଆମର୍ ନାନୀ ଘରୁ, ପାଖର୍ ନାନୀ ଘରୁ ନିକେ କୁଲର୍ ଗୁଟେ ମାଗି ଆନଲୁ, ହେ ମୁଡ଼ାରେ ଦେଇକରି ଶୁଇବାର୍ ଲାଗି। ବେଲେ ଏସି କୁଲର୍ ଦୁଇଟା ଲଗାଲେ ହେବା କେଁ ବୋଲୁ ଯେ ଯେନ୍ତା ଲାଗ୍ଲା, କୁଲର୍ ପୁରାପୁରି ଆର୍ ଗରମ୍ ଲାଗ୍ଲା। ବେଲେ ହେଟା ଯେନ୍ କଷ୍ଟେ ଶୁଇଛୁଁ ରାତି ପୁରା 3 ବଜେ, ମୋର୍ ମୁଡ଼୍ ବହୁତ ଦରଦ୍ କରୁଛେ ତାଲି ପୁରା। ଏବେ ଯୁଛେଁ ହେଦେ ନାନୀକେ ମେଡିସିନ୍ଟେ ମାଗମି ଆର୍ ଖାଏମି ପୁରା। ଇହାଦେ ପୂଜା ପାଠ କରିକରି ଆସ୍ଲି, ଆଜି ଶାଢ଼ୀ ପିନ୍ଧବାର୍ ବି ପେସେନ୍ସ ନିନ ପୁରା। ବେଲେ ନାଇଟି ଗୁଟେ ଗଲେଇ ହେଇଥିଲେ, ଏନ୍ତା ଗରମ୍ ଲାଗୁଥିଲା, ଦେଖୁନ୍ କେନ୍ତା ଗରମ୍ ହଉଛେ ଯେ ଇଟା। ବେଲେ ଆମର୍ ଉପରେ ଠିଆ ଉଠି ବି ନି ହେବାର୍। ବେଲେ କାଲି ନିକେ ଶନିବାର, ରବିବାର ଆଉ ସୋମବାର 3 ଦିନ ଛୁଟି ଅଛେ ମାମୁନ୍ ଟିଉସନ୍। ତାଙ୍କର୍ ମିସ୍ ଯିବେ, ତାଙ୍କର୍ ଗାଁକେ ଯିବେ ଯେ ନିକେ 3 ଦିନ ଛୁଟି କରିଛନ୍, ବେଲେ ଘରକେ ପଲାମୁ ବୋଲିକରି ଭାବିଛୁଁ। ଦେଖୁଁ କାଣା ହଉଛେ ଯେ ପୁରା, ଆଉ ତ ରହି ତ ହେବାର୍ ନି, ଆଉ କାଁ କର୍ମା। ଆମର୍ ତଲ୍ ଘର୍ ଥଣ୍ଡା ଲାଗ୍ସି, ତଲ୍ ଦାଦା ଥିସନ୍ ବୋଲିକରି ଯେଇ ନି ପାରୁଁ। ସେ ଦୁଇ ଛୁଆକେ ଜର୍ ବେଲେ କେନେ ମାମୁନ୍ ପଲାସି, ମାମୁନ୍ ଶୁଇସି ଦୁଇପହରେ, ଆଉ ବାକି ଇଶାକେ ନାଇଁ, ଇଶା ହି ଉପରେ ହିଁ ଶୁଇବା। ଏତେ ଗରମରେ ଯାଇକି ଆରାମରେ ତଲେ ଶୁଇତା କି ନି। ବେଲେ ଦାଦା ବୋଲିକିରି ମୁଇଁ ନି ଯିବାର୍, ନାଇଁ ହେଲେ ତ ଯାଇକରି ତଲେ ବି ନି ରହି ଏତୁଁ ଶୁଇତୁଁ। ବାକି ହେଟା ହଉଛେ ପ୍ରୋବ୍ଲେମ୍। ଆଉ ଦେଖୁଁ ଆଜିର୍ ଅବସ୍ଥା କାଣା ହେବା ଯେ କିଏ ଜାନେ। ଏତେ ବେଲୁ ଦେଖୁନ୍ 10 ନି ବାଜବାର୍ ତାଲି ଏନ୍ତା ହେଇଗଲାନ। ଆଉ ହେଟା ମୁଇଁ ଆଜି ହେଟା ତାକର୍ ଲାଗି ବାଦାମ ମିଲ୍କ ବନେଇ ଦେଇଛେଁ, ଆଉ ସଖାଲୁ ସଖାଲୁ ମାଣ୍ଡିଆ ତିଖିରି ଟିକେ ଘାଣ୍ଟିଛେଁ। ସେଟା ଥଣ୍ଡା ନି କରେଁ ତାଲି, ଫ୍ରିଜରେ ନି ଭରବାର୍ ତାଲି, ଗରମ ଥିଲା ବୋଲିକିରି। ବେଲେ ନିକେ ଚାଲୁନ୍ ଫିର୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଜି ତ ହେଇଗଲାନ ଶୁକ୍ରବାର। ଖାନା ପିନା ରନ୍ଧା ବଢ଼ା କିଛି ମନ୍ ନି ଲାଗ୍ବାର୍। ଆଉ ହେଦିନେ ଯେନ୍ ବିରିୟାନୀ ବନେଇଥିଲି, ଭଗବାନ, ଆର୍ ମୋର୍ ଜୀବନରେ ମୁଇଁ ଆର୍ ନନଭେଜ୍ ଉପରେ ରନ୍ଧା ବଢ଼ା ନାଇଁ କରେନ ପୁରା। ଯେନ୍ତା ଲାଗୁଛେ ଆମର୍ ତଲ୍ ଘର୍ ରନ୍ଧା ଘର୍ ଟିକେ ଚଲବା, କାଣା ହଲ୍ ଅଛେ, ଟିକେ ବସବ, ହଲ୍ରେ ଟିକେ ବସବ, ସିଆଡ଼ୁ ଝରକା ମାନେ ନି ନା ଉପରେ ଆମର୍ ରନ୍ଧା ଘରେ, ବେଲେ ବହୁତ ଗରମ ଲାଗ୍ସି, ଠିଆ ବି ଉଠି ନି ହୁଏ ପୁରା। ମୁଇଁ ସକାଲୁ ସକାଲୁ ହେଥିର୍ ଲାଗି ହେଟା ବନେଇଦେଲି ମାଣ୍ଡିଆ ତିଖିରି ଟିକେ, ଆଉ ହେଟା ବନେଇଦେଲି ତାକର୍ ବାଦାମ ମିଲ୍କ ଗୋଟେ ଗ୍ଲାସ୍ ନେଇକି ରଖିଦେଇଛେଁ ଫ୍ରିଜରେ। ଆଉ ଏଟା ସବୁ ଘର୍ ଦୁଆର ପଡ଼ିଛେ, ମୁଇଁ ଆର୍ କିଛି କରି ନାଇଁ ପାରେ ଗରମରେ ବାବୁ। ଚାଲୁନ୍ ଦେଖାଉଛେ। ତ ଏଟା ହଉଛେ ବାଦାମ ମିଲ୍କ, ଆଉ ଏଟା ଉପରୁ ଦେଖୁନ୍ ସର୍ ବସି ଯାଇଛେ। ଏଟା ଟିକେ ଥଣ୍ଡା ହେଲା ପରେ ଫ୍ରିଜରେ ଭରିଦେମି ଗୋଟେ ଟିଫିନ୍ ଡବାରେ। 2-3 ଦିନ ପଲେଇ ଯାଏସି। ଗୋଟେ ଗ୍ଲାସ୍ ନେଇକରି ଫ୍ରିଜରେ ଫାଷ୍ଟ ଭରି ଏକା ଦେଇଛେ, ବେଲେ ଆସ୍ଲେ ପିଇବେ ସେ। ଆଉ ସକାଲ ବେଲେ ଆର୍ ଗରମ ଲାଗି କିଛି ଆର୍ ଖାନା ପିନା ନାଇଁ କରବାର୍ ନ। ବେଲେ ତାପରେ ଏଇଟା ଦେଖୁନ୍ ମାଣ୍ଡିଆ ତିଖିରି, ମାଣ୍ଡିଆ ତିଖିରି ଏଇଟା ବସେଇ ଦେଇଛେ। ଉଫ୍, ବାପରେ! ଆଉ କାଲି ମୋର୍ ବାପା ନିକେ ମୋର୍ ଲାଗି ଆନିଦେଲେ, ମାଣ୍ଡିଆ ଆନି ଦେଇଛନ୍ ଦେଖୁନ୍ 2 କେଜି ଇଟା। ବେଲେ କେନ୍ ହିସାବେ ମୁଇଁ ମାଣ୍ଡିଆ ଖାଉଥିମି। ଇଟା ପୁରା ମୋର୍ ବଢ଼ିଆଟା ଜୀବନ ଷ୍ଟୋରରୁ ଆନି ଦେଇଛନ୍, ନି ମିଲଲା। ଗୁଣ୍ଡ ବାଲା ମିଲସି, ଗୁଣ୍ଡ ବାଲା ମତେ ବିଲକୁଲ ଭଲ୍ ନାଇଁ ଲାଗେ। ରନ୍ଧା ଘର୍ ସକାଲୁ ଇଟା ସଫା କରିଥିଲି, ଫେର୍ ଇଟା ଏନ୍ତା ଅବସ୍ଥା ହେଇଗଲାନ ଇଟା ଦେଖୁନ୍। ଆଉ ମତେ ଫେସବୁକ୍ରେ ମୁଇଁ ଯେତେବେଲେ ଛାଡ଼୍ସି, ମତେ ବହୁତ ଜନ୍ କମେଣ୍ଟ କରସନ୍, ତମର୍ ମାଣ୍ଡିଆ ଧଲା କେନ୍ତା ଦିଶସି ବୋଲିକିରି। ବାକି ଦେଖୁନ୍, ମୁଇଁ ପାଉଡ଼ର ୟୁଜ୍ ନାଇଁ କରେ, ଆଉ ଏଇଟା ଏନ୍ତା ମାଣ୍ଡିଆ ଏକା ୟୁଜ୍ କରସି। ରାତିରୁ ବୁତରେଇ ଦେସି, ରାତିରୁ ବୁତରେଇ ଦେଇକରି ସକାଲୁ ଯଦି ବାଟି ଦେଲେ ନିକେ କିଛି ବି ନାଇଁ ରହେ ଆରୁ। ଆଉ ଛାଲି ପୁରା ଏଟା ଅଲଗା ହେଇଯିବା। ସେଥିପାଇଁ ନଡ଼ିଆ ଗୁରସ୍ ଫୁରସ୍ ଟିକେ ଦେଇଦେଲେ ନିକେ ଆଉ ଟିକେ ଧଲା ଦିଶି ଯାଏସି। ତ ଥଣ୍ଡା ହଉ, ଆଉ ଏଇଟା ଗୁରସ୍ ଟିକେ ରଖିଛେଁ, ଏଇଟା ଦହି ବସାମି, ଦହି ଟିକେ ବସାମି। ବେଲେ ଘର୍ ଦୁଆର ସଫା ସୁଫି କର୍ମା ବାବୁ, ତଲ୍କେ ରାନ୍ଧି ବାଢ଼ି 10 ବାଜିଗଲାନ। ଆଜିର ରନ୍ଧା ବଢ଼ା ଦେଖୁନ୍ କାଣା କାଣା ହେଇଛେ ଯେ। ଆଜି ହେଟା ଚିଙ୍ଗ୍‌ରି ଘିନା ହେଇଛେ, ବେଲେ ନିକେ, ଏଟା ଡାଲି ଆଉ ଏଟା କାନ୍ଦୁଲ୍ ଦାଏଲ୍ ଏଟା। ଏଟା ଆଜି ପାତଲଘଣ୍ଟା ନି ଦେଇ, ଆଜି ଆମୁଲ୍ ଦେଇକରି, ଆମର୍ ଗଛର୍ ଆମୁଲ୍ ଏଟା। କଅଁଲି କଅଁଲି ଆମୁଲ୍ ବଢ଼ିଆ ଲାଗ୍ସି ଏନ୍ତା ରାନ୍ଧଲେ, ବାକି ମତେ ଭଲ୍ ନାଇଁ ଲାଗେ ଇ ଦାଏଲ୍ ଖାଇବାର୍ ଲାଗି। ଆଉ ଟିକେ ବାକିର୍ ଶାଗ୍ ଥିଲା ଯେ, ଏଟା ଟିକେ ବାକିର୍ ଶାଗ୍‌ଟା ରାନ୍ଧି ଦେଇଛୁଁ, ବାଇଗନ୍ ମାଖନ୍ ଟିକେ ଦେଇକରି, କୁଲେର୍ ଶାଗ୍ ବଡ଼ି ବୁଡ଼ା ଦେଇକରି। ଆଉ ବେଶୀ କିଛି ଆଜି ନି ରାନ୍ଧିନ, ଗରମର ମାଡ଼କେ ନିକେ ଯେ ରାନ୍ଧୁଛେ ସେ ହିଁ ଜାନବା। ଆଉ ଏଟା ଟୋଲ୍ ଭଜା, ଟୋଲ୍ ଥିଲା ଯେ ନିକେ ଟୋଲ୍ ଭଜା ଏଟା ଭାଜି ଦେଇଛୁଁ, ଆଉ ଚିଙ୍ଗ୍‌ରି ତରକାରୀ। ଆଉ ଇଶାର୍ ଲାଗି ହେଟା ଉପରେ ଅଣ୍ଡା ଦୁଇ ତିନିଟା ରାନ୍ଧିଦେମି ହେଟା। ବେଲେ ସେ ଚିଙ୍ଗ୍‌ରି ଖାଏନି। ଆଉ ମାମୁନ୍‌ର ତ ଫେଭରାଇଟ୍ ଆଏ ସେ ଚିଙ୍ଗ୍‌ରି, ବାକି ସେ ଛିଏଁ ବି ନି, ମାଛ୍ ଚିଙ୍ଗ୍‌ରି କିଏ ସେ ଖାଏନି, ବେଲେ ତାର୍ ଲାଗି ହେଟା ଅଣ୍ଡା ଟିକେ କରିଦେମି ଯାଉଛେଁ। ଆଉ ବଢ଼ି ପୁରୁ ଏକା ରାନ୍ଧିଦେଲୁନ। ଆଉ ଖରା ଦିନେ ନିକେ ଇ ରନ୍ଧା ବଢ଼ାଟା ନିକେ ବଡ଼ା ଟେନସନ୍ ପୁରାପୁରି। ଆଉ ବେଲେ ପ୍ରାୟ ଘରେ ନିକେ ରାତି ପଖାଲ୍ ଖାଇବାର୍ ଲାଗି କରିଦଉଛନ୍। ଆଉ ଆମର୍ ରାତି ରୁଟି ବେଲେ ବାପା ଆର୍ ମା ଖାଏସନ୍, ଆଉ ଇମାନଙ୍କର୍ ଲାଗି ତ ଅଲଗା କାଣା ବ୍ୟବସ୍ଥା କରସିଁ, ସେଟା ଜାଣା ଖାଏବେ। ବେଲେ ଏଇଟା ଦେଖୁନ୍, ଚିଙ୍ଗ୍‌ରି ଏଇଟା ବସିଛେ, ନି ହେବାର୍ ତାଲେ, ଏଇଟା ଝୋଲ୍ ଟିକେ ଅଣ୍ଟବା ତାଲେ ହେଟା। ତ ଏଇଟା ଆମର୍ ଗଛର୍ ଆମ୍ ମାନେ ଦେଖୁନ୍, ଏଇଟା ସବୁ ଅଧା ପୋଡ଼ି ଯାଉଛେ, ଅଧା ଦାଦା ବି ତୁଲସନ୍ ଏଇଟା। ବେଲେ ଏଇଟା ପଚା ହେସି, ଟିକେ କଞ୍ଚା କଞ୍ଚାଟା ତୁଲବ ବେଲେ ସେଟା ଭଲ୍ ହେସି, ଆର୍ ଟିକେ ଯଦି ପାଚି ଯିବା ବେଲେ ପଡ଼ିଗଲେ ଫାଟି ଯାଉଛି। ବେଲେ ଏନ୍ତା ଫଟା ଟୁଟା ଆମ୍ ନିକେ କାହାକେ ଦେବାର୍ ଲାଗି ଭଲ୍ ନି ଲାଗେ। ବେଲେ ଏଇଟା ଆମ୍ ଏଇଟା ବୁତରା ହଉଛେ, ବେଲେ ତୁଲିଛନ୍, ତଲେ ପଡ଼ିଛେ ବୋଲିକିରି ଏଇଟା ନାନୀ ଏଇଟା ସବୁ ଧୋଉଛନ୍ ଏଇଟା ଆମ୍। ବେଲେ ଆମେ ଇଏ ତ ଉପରେ ଯେତେ ଆମ୍ ଘିନି ଆନସନ୍ ଯେ ସେ ଏକଲା ମାମୁନ୍ ଆରୁ ଦୁଇ ବାପ୍ ଝି ଖାଏସନ୍ ତ ନି କହୁନ୍ ନା ଯେତେ ଆମ୍ ଖାଏସନ୍ ଯେ। ଏବେ କାମ୍ ଧାମ୍ ତଲର୍ ସରଲା। ଏଟା ଦେଖିପାରୁଥିବେ, ଅଣ୍ଡା ସିଝେଇଛେଁ ଇଶାର୍ ଲାଗି। ସେ ଚିଙ୍ଗ୍‌ରି ତ ଖାଏନି, ଅଣ୍ଡା ଖାଏସି, ତାର୍ ଲାଗି ତରକାରୀ ହେଟା ଆଲୁ ଦୁଇଟା ଆଉ ଅଣ୍ଡା ଦୁଇ ତିନିଟା ଦେଇ ଦେଇଛେଁ ଆଉ ସିଝେଇ ଦେଇଛେଁ, ତରକାରୀ ଟିକେ କରିଦେମି ବେଲେ ଖାଏବା। ଉପର କେନ୍ତା ଅବସ୍ଥା ଟିକେ ଦେଖୁନ୍। ହେ ଭଗବାନ, କେଭେ ଇ ଖରା ଦିନ ଯିବା? ଆର୍ ଫେର୍ ଯେନ୍ ଲାଇନ୍‌ର ପ୍ରୋବ୍ଲେମ୍, ଲାଇନ୍ ତ ନି କହୁନ। ଲାଇନ୍ ଆମର୍ ଇ ପ୍ୟାଲେସ୍ ଲାଇନ୍ ସାଇଡ୍ ବେଶୀ ଲାଇନ୍ କଟୁଛେ, ବାକି ନିକେ ଟାଉନ୍ ଯାକର୍ ଅଛେ। ଇଆଡ଼େ କାଣା ହଉଛେ ଯେ କିଏ ଜାନେ ପୁରା। ତ ମୁଇଁ ରନ୍ଧା ବଢ଼ା ଟିକେ ସାରି ଦେସି ଏଇଟା। ଆଉ ମାମୁନ୍ ତ ଗାଧେଇ ଗୁଧାକି ତଲକେ ବି ଗଲାନ, ଇହାଦେ ଏଇଟା 1 ବାଜିଲାନ। ଏଇଟା ଦେଖୁନ୍, ଅଣ୍ଡା ତରକାରୀ ହେଇଗଲାନ। ଚାରିଟା ଅଣ୍ଡା ବନେଇଥିଲି, ଇଶାର୍ ଲାଗି ଦୁଇଟା, ତାର୍ ବାପାର୍ ଲାଗି ଦୁଇଟା। ଆଉ ଏଇଟା ତଲୁ ଏଇଟା ଭାତ ତୁନ୍ ଏଇଟା ଦେଖୁନ୍ ଆନଲେନ। ମାମୁନ୍ ତଲୁ ଖାଇକରି ଆସିଛେ। ଆଉ ଏଇଟା ଇଶା, ମୋର୍ ଲାଗି ଆଉ ତାଙ୍କର୍ ଲାଗି ଏଇଟା ଚିଙ୍ଗ୍‌ରି ଝୋଲ୍। ଚିଙ୍ଗ୍‌ରି ଝୋଲ୍ ସାଙ୍ଗେ ଭାତ ହିଁ ଭଲ୍ ଲାଗ୍ସି। ଭାତ ଆନିଛେଁ, ବାକି ସେ କାଣା ଖାଇବେ ଯେ କିଏ ଜାନେ। ଏଇଟା ଉଇଲ୍ ଆର୍ କାକେର୍ ଗୁଟେ କାଟୁଛେଁ ଏଇଟା। ଏଇଟା ତାଙ୍କର୍ ଲାଗି ବାଢ଼ି ଦେଲିନ ଖାନା। ଦେଖୁନ୍ କେନ୍ତା ଖାନା ଖାଏସନ୍ ଯେ, ଭାତ ରୁଟି ନାଇଁ, ଆଉ ବାକି ସବୁ ଆମ୍ କେତେ ଖାଏସନ୍ ଦେଖୁନ୍। ଆଜି ଆର୍ ମୁଇଁ ଭିଡ଼ିଓ ବନେଇ ବି ନି ପାରଲିନ। ଆଜି ପୁରା ମୋର୍ ଏତେ କାମ୍ ଥିଲା ନିକେ, ମୁଇଁ ଏତେ ବେଲ୍ ତକ୍ ପୁରା ବସବାର୍ ନି ତାଲି। ଏତେ ଗରମରେ ବି ବୋଲଛନ୍, ପୁରା ଘର ଦୁଆର ଏତେ କେଚକେଚା ହେଇଥିଲା। ଇ ଖଟେ ନିକେ ଯେତେ କପଡ଼ା ଲତା ଗଦା ହେଇଥିଲା, ମାମୁନ୍ ପଢୁଛେ। ଆଉ ମାମୁନ୍‌ର ବି ସବୁ କପଡ଼ା ଲତା ସବୁ ଚଅଁତିଲି ସବୁ। Hi guys. High guys ପରେ। ଆଉ ମୋର୍ ତ ଅବସ୍ଥା, ମୁଇଁ ନି ଆଜି ବିଶ୍ୱାସ ନି କରେ, ପାଞ୍ଚଟା ଟିକିଲି ମାଖିଲିନ। ଆଉ ଏଇଟା ମାନେ ସବୁ ଚଅଁତି ଚଅଁତି କରି ସବୁ। ଦେଖ ମେରି ଡଲ୍। ମାମୁନ୍‌ର ଡଲ୍, ଡଲ୍‌ଟା ଏଇଟା ପାଇଲି ଖଟ୍ ତଲୁ, ଖଟ୍ ସଫା କରୁଥିଲି ଆରୁ। ଏଇଟା ସବୁ ଭରିଲି, ଆର୍ ଯେନ୍ଟା ମାନେ ନି ଲାଗବାର୍। मेरी तो ये प्यारी बच्ची है सबकी। ହଁ, ଏ ମାମୁନ୍‌ର ଯେତେଟା ଡ୍ରେସ୍ ନି ଲାଗବାର୍, ସବୁ ଏଇଟା ରଖିଦେଇଛେ, କାହାକେ ଦେଇଦେମା। ସବୁ ଏଇଟା ଭରିକିରି, ସବୁ ଫୁଲ୍ ପ୍ୟାଣ୍ଟ ମାନେ ଇହାଦେ ଖରା ଦିନ ତ ପିନ୍ଧି ନି ହୁଏ। ତାପରେ ଫ୍ରକ୍ ମାନେ ସବୁ ଯାହା ଯାହା ଅଛେ, ସବୁ ଅଲଗା ଅଲଗା କରି ସବୁ ଏଇଟା ରଖଲି। ତାପରେ ଏଇଟା ଗୁଟେ ଆସିଗଲାନ, ଫେର୍ ଏମାନେ ଫିକଲାନ। ଆଉ ୱାସିଂ ମେସିନ୍‌ରେ କପଡ଼ା ଲତା ହେଟା ସବୁ ପକେଇ ବି ଦେଇଛେଁ କାଚବାର୍ ଲାଗି। ଆଉ ଏଇଟା ମାମୁନ୍, ତୁଇ ଲେଖବୁ କି ନି ବେଟା? କାଲି ମ୍ୟାମ୍ ଯେତେବେଲେ ମାରବେ ନି କେ, ମତେ କିଛି ନି କହେବୁ ଆଉ, ବୁଝଲୁ? ଆଉ ଗରମର ତ କାଣା ଆଉ କହେମି, ଯେନ୍ ଗରମ ଯେ ନିକେ। ଆଉ ଆର ଘର, ଇଏ ଦୁଇ ଘର ଇହାଦେ ପୁଛିଲି, ଏଇଟା ସବୁ ସଫା ସୁତର କରିକିରି ସବୁ ପୁଛିଛେଁ। ଆଉ ଗେଷ୍ଟ ରୁମ୍ ବି ପୁଛିଛେଁ। ଇଶା ବି ପଢୁଥିଲା ଇଆଡ଼େ। ଆଉ ଇହାଦେ ଯାଉଛେଁ, ଏଇଟା ଫେର୍ ତିନ୍ହି ଲୋକର୍ ଲାଗି ବ୍ରେଡ୍ ଅମଲେଟ୍ ବନାମି। ଏଇଟା ଏତ୍କିଟେ ମଇଲା ଜଗଡ଼ା, ଏଇଟା ଗଦା ହେଇଛି। ଆଉ ଦେଖୁନ୍, ଏଟା ବି, ଏଟା ଇନେ ପଢୁଥିଲା। କୁଲର୍ ବି ଆନିଛୁଁ, AC ବି ଲଗା ହେଇଛେ। ବେଲେ ଆମେ କେନ୍ ପରିସ୍ଥିତିରେ, ବେଲେ କାଲ୍‌କେ ଆମେ ଘରକେ ପଲାମୁ। ଇହାଦେ ଶନିବାର ରବିବାର ଛୁଟି ଅଛେ, କାଲି ଟିଉସନ୍ ଯିବା ସକାଲୁ, ଆଉ ରବିବାର ଛୁଟି ଅଛେ, ବେଲେ କାଲ୍‌କେ ଯିମୁ, ରବିବାର ରହେମୁ, ସୋମବାର ଦିନ ଆଏମୁ। ବେଲେ ହେଟା ଭାବିଛେଁ। ଆଉ ରନ୍ଧା ଘର ପଡ଼ିଛେ ତାଲି, ଯେହେତୁ ଇହାଦେ ସେଟା ଅଣ୍ଡା ହେବା ତାଲି, ବେଲେ ନି ସଫା କରବାର୍ ତାଲି। ମାମୁନ୍, ତୁଇ ଲେଖବୁ କି ନି ବେଟା? ଏତେ ଗଧ ଛୁଆଟେ, ମୁଇଁ କିଛି ପାଗଲ ହେଇଗଲିନ ମୁଇଁ ତାର୍ ଲାଗି। ଖାଲି ଖାଇବାର ଚିନ୍ତା ସବୁବେଲେ ଖାଲି। ଆର୍ ଖାଲି ଇଟା ଘିନି ଦିଅ, ସେଟା ଘିନି ଦିଅ, ଇଟା ଖାଇମି, ସେଟା ଖାଇମି। ଏଟା ସବୁ ପଡ଼ିଛେ, ଏଟା ଇହାଦେ କରି ସାରିଲେ ତାପରେ ଯାଇକିରି ଏଟା କରମି। ଆଉ ଏଟା ଦେଖୁନ୍, ମାଣ୍ଡିଆ ଯେନ୍ଟା ସକାଲେ ବନେଇଥିଲି, ଅଧା ତଲେ ଦେଇଦେଲି ହେଟା, ଆଉ ଏଇଟା ଅଧା ଅଛି। ମସ୍ତ ଲାଗୁଛେ ପୁରା। ଟିଫିନ୍ ଡବାରେ ଭରି ଦେସି। ଇଟା ନିକେ ଏ ଅଣ୍ଡା ଯେତେବେଲେ ଫଟାଲି, ଇଟା କାଁ କରି ଏନ୍ତା ଆମ୍ ଭଲିଆ ଦିଶୁଛେ, ମୁଇଁ କିଛି ବୁଝି ନାଇଁ ପାରବାର୍। ପାଚଲା ଆମ୍ ଯେନ୍ତା ନାଇଁ ଦିଶସି, ଇ ଫୋନ୍ ଥି ଜଣା ନାଇଁ ପଡ଼ବାର୍। ଇ ଫୋନ୍ ଗଲାନ, ଏକ୍ସପାୟରି ହେଇଗଲାନ, ବାକି ମୋର୍ ଫେଭରେଟ୍ ଫୋନ୍ ବୋଲିକରି ମୁଇଁ ଇଟା ନାଇଁ ଚେଞ୍ଜ କରବାର୍। ଦୁଇ ବହେନ୍ ଲାଗି ପହଲା ବନେଇ ଦଉଛେଁ, ଆଜ୍ଞା ନି ଆସବାର୍ ତାଲେ। ଦୁଇ ବହେନ୍ ଇଟା ଖାଉଛନ୍, ଅମଲେଟ୍ ଆରୁ ହେଟା ବନେଇଦେଲା କିଏ ହେଟା। ଆଉ ତାପରେ ଇଏ ଆସ୍ଲେ ଫେର୍ ପଛେ ବନାମି, ଇହାଦେ ଇଟା 10 ବାଜିଗଲାନ। ତ ଚାଲୁନ୍ ଫେର୍ ଭିଡିଓକେ ଇନେ ରଖୁଛେଁ, କାଲ୍କେ ତ ଆମେ ଘରକେ ପଲାମୁ। ତାପରେ ହେନର୍ ଭିଡିଓ ଦୁଇ ଚାରିଟା ଦେଖିପାରବେ। ଏତକ 2-4 ଦିନ ତ ରହେମୁ, ଏତେ ଗରମରେ ନିକେ ଆଉ କିଛି ମୁଡ୍ ଆଉ କାମ୍ ନି ଦେବାର୍ ନ, ପୁରାପୁରି କାର୍ ସାଙ୍ଗେ କଥାବାର୍ତ୍ତା ହେବାର୍ ଲାଗି ବି ଭଲ୍ ନି ଲାଗବାର୍ ସତେ। ତ ଭିଡିଓକେ ଇନେ ରଖୁଛେଁ, କେନ୍ତା ଲାଗଲା ଯେ କମେଣ୍ଟ କରବେ। ତ ଚାଲୁନ୍, ବାଏ।